ବରା ଦେଖୁନ୍, କେତେ ସୁନ୍ଦର କ୍ରଞ୍ଚି ହେଇଛେ। ବରା ବି ଖାଇଲେ ବି ବହୁତ ଟେଷ୍ଟି ଲାଗୁଛେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ପ୍ଲିଜ୍ ଘରେ ବନେଇକରି ଟେଷ୍ଟ କରୁନ୍। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ଶ୍ୱେତା, ଶ୍ୱେତା ଦେଶୀ କିଚେନ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଜି ବନାମା ଆମେ ଚାଉଲ୍ ବରା। ଚାଉଲ୍ ବରା ବନାବାର୍ ଲାଗି ମୁଇଁ ନେଇଛେଁ ଚାଉଲ୍ ବିରି, ରାତିରେ ମୁଇଁ ବୁତରେଇ ଦେଇଛେଁ। ଆପଣ ଯେତେବେଲେ ବି ବୁତରାବେ, ମ୍ୟାକ୍ସିମମ୍ 5-6 ଘଣ୍ଟା ବୁତରାବେ। ତ ମୁଇଁ ରାତିରେ ବୁତରେଇ ଦେଇଛେଁ। ତାରପରେ ମୁଇଁ ନେଇଛେଁ ନିରସିଂହା ପତର୍, ଅଦା, ଜିରା, ଜୁଆନି ଆଉ ମିର୍ଚା, ଧନିଆ ପତର୍, ବେସନ, ପିଆଜ୍ ଆଉ ଏଇଟା ଚାଉଲ୍ ଅଟା, ନୁନ୍ ଆଉ ସୁଢ଼ା। ତ ଆସୁନ୍, ଆମେ ଆରମ୍ଭ କର୍ମା ଚାଉଲ୍ ବରା। ତ ଏବେ ଚାଉଲ୍‌କେ ମୁଇଁ ଗ୍ରାଇଣ୍ଡ କରିଦଉଛେଁ। ଏବେ ମୁଇଁ ଚାଉଲ୍ ବିରିକେ ଗ୍ରାଇଣ୍ଡ କରି ରେଡ଼ି କରିଦେଇଛେଁ। ତାର୍ ଉପରେ ଦେଇ ଦଉଛେଁ ମୁଇଁ ନୁନ୍। ଚାଉଲ୍ ବିରିର ପରିମାଣ ଜାନିକରି ନୁନ୍ ଦେବେ। ମୁଇଁ ଅଧା ଚାମଚ ଦେଇଛେଁ ନୁନ୍। ବେସନ 1 ଚାମଚ। ଚାଉଲ୍ ଅଟାଟା ଆପଣ ପାଖେ ଯଦି ଥିବା ତ ଦେବେ, ଏଟା ଅପସନ୍ ଏ। ମୋର୍ ପାଖେ ଅଛେ ବେଲେ ମୁଇଁ ଦେଇ ଦଉଛେଁ। ଏଟା ବି 1 ଚାମଚ। ପିଆଜ୍। ଅଦା, ମିର୍ଚା, ନିରସିଂହା ପତର୍, ଜିରା ଆଉ ଜୁଆନି। ଏବେ ଦଉଛେଁ ଧନିଆ ପତର୍। ଲାଷ୍ଟରେ ଦଉଛେଁ ସୁଢ଼ା। ସୁଢ଼ା ଜାନିକରି ଦେବେ, ଏଟା କମ୍ ଲାଗ୍ସି। ତ ଏବେ ସୁଢ଼ା ଦେଇ ଦଉଛେଁ। ଏ ସବୁକେ ଆମେ ହାତେ ଭଲସେ ମିକ୍ସ କରିଦଉଛେଁ। ତ ଏଥିରେ ଟିକେ ପାଣି ଦଉଛେଁ ମୁଇଁ, ବେଶୀ ପାଣି ନାଇଁ ଦେବେ, ପତଲା ହେଲେ ଭଲ୍ ନାଇଁ ହୁଏ। ତ ଇଟା ରେଡ଼ି ହେଇଗଲା। ଇହାଦେ ଆମେ କଢ଼େଇକେ ଗରମ କରିକିରି ବରା ଛାନମା। ତ ତେଲ୍ ବି ଆମର୍ ଗରମ ହେଇଗଲାନ, ଇହାଦେ ଆମେ ଦେମା ବରା। ବରା ଛାନଲା ବେଲେ ଗ୍ୟାସ୍‌କେ ବେଶୀ ସ୍ଲୋ ନାଇଁ କରିକି ବେଶୀ ବି ସ୍ପିଡ୍ ନାଇଁ କରବେ, ମିଡିଲରେ ରଖିକିରି ଛାନବେ, ତ ଏଇଟା ଭଲ୍ ଭାବେ ସିଝି ପାରବା। ଆମେ ଧୀରେ ଧୀରେ ଏଇଟାକେ ଉଲ୍ଟାମା। ତ ଆମର ବରା ଲାଲ୍ ହେଇଗଲାନ, ତ ଏଇଟାକେ ଆମେ କାଢ଼ିଦେମା। ଆପଣମାନେ ଯେନ୍ ଷ୍ଟେଟ୍‌ରେ ବି ଦେଖୁଛନ୍, ପ୍ଲିଜ୍ ଆପଣମାନେ ଘରେ ବନେଇକରି ଟେଷ୍ଟ କରୁନ୍, କେନ୍ତା ଲାଗୁଛେ। ଚାଉଲ୍ ବରା ସାଙ୍ଗେ ମିର୍ଚା ଟିକେ ଖାଇଲେ, ପିଆଜ୍ ଟିକେ ଖାଇଲେ, ତାର୍ ଟେଷ୍ଟ ଆହୁରି ମଜା ଲାଗ୍ସି। ତ ମିର୍ଚାକେ ଏବେ ମୁଇଁ ଛାନି ଦଉଛେଁ। ତ ଆମର୍ ଚାଉଲ୍ ବରା ଆପଣମାନଙ୍କୁ କେନ୍ତା ଲାଗଲା? ତ ବରା ଦେଖୁନ୍, କେତେ ସୁନ୍ଦର କ୍ରଞ୍ଚି ହେଇଛେ। ବରା ବି ଖାଇଲେ ବି ବହୁତ ଟେଷ୍ଟି ଲାଗୁଛେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ପ୍ଲିଜ୍ ଘରେ ବନେଇକରି ଟେଷ୍ଟ କରୁନ୍। ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ। Thank you, bye. Subscribe କରବାର୍ ଲାଗି ନାଇଁ ଭୁଲବେ। ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ। ବାଏ।